ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଜୁହାର। ପହେଲା ମୁଖିଆ ଖବର। ସୁଭଦ୍ରା ଯୋଜନାର ପହେଲା କିସ୍ତିର 5 ନମ୍ବର ଖେପ୍ ଥି 2,30,000ନୁ ଅଧିକା ନୂଆ ହିତାଧିକାରୀଙ୍କୁ ସାହସ ଟଙ୍କା ବାଣ୍ଟଲେ ରାଜ୍ୟ ସରକାର। ବିଧାନସଭା ବଜେଟ୍ ଅଧିବେଶନର 2 ନମ୍ବର ଖେପ୍ ଆଏବା କାଲିଠାନୁ ହେବା ମୂଲ। ଆଏଜ୍ ସରଲା ମେଟ୍ରିକ ପରୀକ୍ଷା, ଆଏବା 19 ତାରିଖନୁ ହେବା ଖାତା ଦେଖା। ରାଜ୍ୟେ ଶିଶୁ ବାଟିକା ଖୁଲବାର ଦିଗେ ପଦକ୍ଷେପ ନେଲେ ରାଜ୍ୟ ସରକାର। ଆଉର୍ ଡେବ୍ରିଗଡ଼, ଭୀମମଣ୍ଡଳୀ ଆର୍ ହୀରାକୁଦକେ ପର୍ଯ୍ୟଟନ ସର୍କିଟ ଘୋଷଣା କରବାର୍‌କେ କେନ୍ଦ୍ର ପର୍ଯ୍ୟଟନ ମନ୍ତ୍ରୀଙ୍କୁ ଚିଠି ଲେଖଲେ କେନ୍ଦ୍ର ଶିକ୍ଷା ମନ୍ତ୍ରୀ। ଏଥର ପୂରା ଖବର। ସୁଭଦ୍ରା ଯୋଜନାର ପହେଲା କିସ୍ତିର 5 ନମ୍ବର ଖେପ୍ ସାହସ ଟଙ୍କା ଆଏଜ୍ ହିତାଧିକାରୀମାନକୁ ବଣ୍ଟା ଯାଇଛେ। ଭୁବନେଶ୍ୱର ଲୋକସେବା ଭବନ ଠାନେ ହେଇଥିବାର ଗୁଟେ ଖାସ୍ କାର୍ଯ୍ୟକ୍ରମ ଥି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଇ ଖେପେ 2,30,000ନୁ ଅଧିକା ନୂଆ ହିତାଧିକାରୀଙ୍କୁ ପାଖାପାଖି 115 କୋଟି ଟଙ୍କା ଆର୍ଥିକ ସାହାଯ୍ୟ ଦେଇଛନ୍। ଏବଂ ଆମେ କହିଥିଲୁ ସୁଭଦ୍ରାରେ ଆମେ କୋଟିଏ ଛୁଇଁବୁ। ବହୁତ ଜଲ୍ଦି ଆମ ବିଭାଗର ସଚିବଙ୍କ ପ୍ରତ୍ୟକ୍ଷ ତତ୍ତ୍ୱାବଧାନରେ ଚାଲୁଥିବା ସୁଭଦ୍ରା ଟିମ୍ କୋଟିଏ ମହିଳାଙ୍କ ପାଖେ ପହଞ୍ଚେଇବାରେ ସକ୍ଷମ ହେବେ। ମାର୍ଚ୍ଚ 8ରେ ବ୍ରହ୍ମପୁରରେ ଏକାଥରକେ କୋଟିଏ ମହିଳାଙ୍କୁ ଆର୍ଥିକ ସ୍ୱାବଲମ୍ବୀ କରିବା ପାଇଁ ସୁଭଦ୍ରା ଦ୍ୱିତୀୟ କିସ୍ତି ଦିଆଯିବ। ସୁଭଦ୍ରା ଯୋଜନାକେ ସଫଳତାର ସହିତ ଶେଷ କରିଥିବାର୍ନୁ ଉପମୁଖ୍ୟମନ୍ତ୍ରୀ ଶ୍ରୀମତୀ ପରିଡ଼ା ଆଏଜ୍ ଅଙ୍ଗନବାଡ଼ି କର୍ମୀ ଆର୍ ସହାୟିକାମାନଙ୍କର ପ୍ରଶଂସା କରିଛନ୍। ଇତାର ସହିତ ଅଙ୍ଗନବାଡ଼ି କର୍ମୀମାନକୁ 1500 ଆର୍ ସହାୟିକାମାନକୁ 500 ଟଙ୍କା ସାହାଯ୍ୟ ଘୋଷଣା କରିଛନ୍। ସେନ୍ତା ଆଏବା ଶନିବାର ଅନ୍ତର୍ଜାତୀୟ ମହିଳା ଦିବସ ଅବସରେ ସୁଭଦ୍ରା ଯୋଜନାର 2 ନମ୍ବର କିସ୍ତି ସବୁ ହିତାଧିକାରୀଙ୍କୁ ଦିଆଯିବା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ବ୍ରହ୍ମପୁର ଠାନେ ଗୁଟେ ଖାସ୍ କାର୍ଯ୍ୟକ୍ରମ ଥି ସାହସ ଟଙ୍କା ବାଣ୍ଟିବେ। ଭାରତୀୟ ନୌସେନାର ମୋଟର କାର ଶୋଭାଯାତ୍ରା ଆଏଜ୍ ଭୁବନେଶ୍ୱର ପହଞ୍ଚିଛେ। ମାର୍ଚ୍ଚ 3 ତାରିଖ କୋଲକାତା ଆଇଏନ୍ଏସ୍ ନେତାଜୀ ସୁଭାଷ ନୌସେନା ଘାଟିନୁ ବାହାରିଥିବାର ଇ କାର ରେଲିକେ ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ଆଏଜ୍ ରାଜଭବନ ଠାନେ ସ୍ୱାଗତ କରିଛନ୍। ବିଧାନସଭା ବଜେଟ୍ ଅଧିବେଶନର 2 ନମ୍ବର ଖେପ୍ ଆଏବା କାଲିଠାନୁ ମୂଲ ହେବା। ଇ ଖେପେ ଏପ୍ରିଲ 5 ତାରିଖ ତକ୍ ଚାଲବା। ଆଗନୁ ଧାରି କାର୍ଯ୍ୟସୂଚୀ ଅନୁସାରେ ଆଏବା କାଏଲ୍ ଭିଲ୍ ଭିନ୍ ଭିନ୍ ବିଭାଗର ଷ୍ଟାଣ୍ଡିଂ କମିଟି ରିପୋର୍ଟ ଗୁରନ ଉପସ୍ଥାପିତ ହେବା। ସେନ୍ତା ଆଏବା 10 ତାରିଖନୁ 2025-26 ବଜେଟ୍ ଥି ଭିନ୍ ଭିନ୍ ବିଭାଗ ଲାଗି ଧାରିଚ୍ ଅନୁଦାନ ଉପରେ ଆଲୋଚନା ମୂଲ ହେଇକରି 28 ତାରିଖ ତକ୍ ଚାଲବା। 29 ତାରିଖ ଗୃହନ ବ୍ୟୟମଞ୍ଜୁରୀ ବିଲ୍ ଆଗତ ହେବା। ଇନ ଜନେଇ ଦିଆଯାଇପାରେ ଯେ ବଜେଟ୍ ଅଧିବେଶନର ପହେଲା ଖେପ୍ ଗଲା ମାସର 17 ତାରିଖ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ 2025-26 ଆର୍ଥିକ ବଛର ଲାଗି 2,90,000 କୋଟି ଟଙ୍କାର ବଜେଟ୍ ଆଗତ କରିଛନ୍। ଇ ବଛର ମେଟ୍ରିକ ପରୀକ୍ଷା ଆଏଜ୍ ସୁରୁଖୁରୁ ଥି ଶେଷ ହେଇଛେ ଆଉ ଫଲାଫଲ ମେ ମାସର ପହେଲା ହପ୍ତା ଥି ବାହାରବା ବୋଲି ଓଡ଼ିଶା ମାଧ୍ୟମିକ ଶିକ୍ଷା ବୋର୍ଡ ସଭାପତି ଶ୍ରୀକାନ୍ତ ତରାଇ କହିଛନ୍। ଇ ବାବଦେ ସୂଚନା ଦେଇକରି ଶ୍ରୀ ତରାଇ କହିଛନ୍, ଆଏବା 19 ତାରିଖନୁ ଖାତା ଦେଖା ମୂଲ ହେବା। ପହେଲା ଥର ବୋର୍ଡ ତରଫୁ ପ୍ରଶ୍ନପତ୍ର ପ୍ରଘଟ ରୋକବାର ଲାଗି କ୍ୟୁଆର୍ କୋଡ୍ ବ୍ୟବସ୍ଥା କରାଯାଇଥିଲା। ସେଥିଲାଗି ପ୍ରଶ୍ନପତ୍ର ପ୍ରଘଟ ନା ହେଇ ବୋଲି ଶ୍ରୀ ତରାଇ କହିଛନ୍। ରାଜ୍ୟେ ପ୍ରାକ୍ ବିଦ୍ୟାଳୟ ପାଠପଢ଼ା ଲାଗି ଶିଶୁ ବାଟିକା ଖୁଲବାର ଦିଗେ ପ୍ରସ୍ତୁତି ମୂଲ କରବାର୍‌କେ ନେଇକରି ବିଦ୍ୟାଳୟ ଗଣଶିକ୍ଷା ବିଭାଗ ତରଫୁ ସବୁ ଜିଲ୍ଲାପାଳମାନଙ୍କୁ ନିର୍ଦ୍ଦେଶନାମା ଜାରି କରାଯାଇଛେ। ଶିଶୁ ବାଟିକା ଭିତ୍ତିଭୂମି ବ୍ୟବସ୍ଥା କରବାର ସହିତ ନିଯୁକ୍ତି ପ୍ରକ୍ରିୟା ଆରମ୍ଭ କରବାର୍‌କେ ଚିଠି ଥି କୁହାଯାଇଛେ। ଇତାର ସହିତ ଶିଶୁ ବାଟିକାନୁ ଛୁଆମାନଙ୍କର ନାଁ ଲେଖା ସହିତ ପ୍ରବେଶ ଉତ୍ସବ ଆର୍ ଖଡ଼ିଛୁଆଁ ଉତ୍ସବ ପାଳନ ଲାଗି ପଦକ୍ଷେପ ନେବାର୍‌କେ ଭିଲ୍ ଜିଲ୍ଲାପାଳମାନଙ୍କୁ ଚିଠି ଜରିଆଏ ନିର୍ଦ୍ଦେଶ ଦିଆଯାଇଛେ। ଇନ ଜନେଇ ଦିଆଯାଇପାରେ ଯେ 2025-26 ଶିକ୍ଷା ବଛରନୁ ଜାତୀୟ ଶିକ୍ଷାନୀତି 2020 ଅନୁସାରେ ରାଜ୍ୟେ ଶିଶୁ ବାଟିକାମାନେ ଖୁଲାଯିବା। ଇଥି 5ରୁ 6 ବଛର ଛୁଆମାନକୁ ପ୍ରାକ୍ ବିଦ୍ୟାଳୟ ପାଠ ପଢ଼ାଯିବା। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଓଡ଼ିଶାର ପର୍ଯ୍ୟଟନ କ୍ଷେତ୍ରକେ ତହକାବାର ସହିତ ଡେବ୍ରିଗଡ଼, ଭୀମମଣ୍ଡଳୀ, ହୀରାକୁଦକେ ପର୍ଯ୍ୟଟନ ସର୍କିଟ ଭାବେ ଘୋଷଣା କରବାର ଲାଗି କେନ୍ଦ୍ର ପର୍ଯ୍ୟଟନ ଆଉ ସଂସ୍କୃତି ମନ୍ତ୍ରୀ ଗଜେନ୍ଦ୍ର ସିଂ ଶେଖାୱତଙ୍କୁ ଅନୁରୋଧ କରିଛନ୍। ଡେବ୍ରିଗଡ଼ ବନ୍ୟପ୍ରାଣୀ ଅଭୟାରଣ୍ୟ ଠାନେ ପର୍ଯ୍ୟଟନର ବହୁତ ସମ୍ଭାବନା ଥିବାନୁ ଇତାର ଭିଲ୍ ଆହୁରି ବିକାଶ କରବାର ସହିତ ପର୍ଯ୍ୟଟନ ମନ୍ତ୍ରଣାଳୟର ସ୍ୱଦେଶ ଦର୍ଶନ ଯୋଜନା ଥି ସାମିଲ କରବାର୍‌କେ କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ ଜୋର ଦେଇଛନ୍। ସେନ୍ତା ଭୀମମଣ୍ଡଳୀନ ହଜାର ହଜାର ବଛର ଆଘର ଶିଳାଚିତ୍ର ଆର୍ ଶିଳାଲେଖା ରହିଛେ। ଇତାର ସୁରକ୍ଷା ଆର୍ ସଂରକ୍ଷଣ କରବାର୍ ଲାଗି ଭାରତୀୟ ପ୍ରତ୍ନତତ୍ତ୍ୱ ସର୍ବେକ୍ଷଣ ସଂସ୍ଥାନ, ଏଏସ୍ଆଇ, ଦାୟିତ୍ୱ ଦେବାର୍ ଲାଗି ଶ୍ରୀ ପ୍ରଧାନ ଚିଠି ଥି ଅନୁରୋଧ କରିଛନ୍। ଭାରତ ସରକାରଙ୍କର ମହତ୍ତ୍ୱାକାଂକ୍ଷୀ ପ୍ରଧାନମନ୍ତ୍ରୀ ଉଜ୍ଜ୍ୱଳା ଯୋଜନାକେ ବରଗଡ଼ ଜିଲ୍ଲାନ ସଫଲ କରି ଦେଖେଇଛନ୍ ଜିଲ୍ଲାର ଚକରକେନ୍ଦ ନିବାସୀ ନଳିନୀ ବାଗ। ନିଜର ଇଲାକାନୁ ଉଜ୍ଜ୍ୱଳା ଦିଦି ଭାବେ ଜନାଶୁନା ନଳିନୀ ରନ୍ଧା ଗ୍ୟାସ୍‌ର ବ୍ୟବହାର ବାବଦେ ଗଲା 8 ବଛରନୁ ଅତକା ହେଲା ଭିନ୍ ଭିନ୍ ଇଲାକାକେ ଯାଇକରି ଗୃହିଣୀମାନକୁ ବୁଝେଇ ଆସୁଛନ୍। ବରଗଡ଼, ସୋହେଲା ଆର୍ ଭଟଲି ବ୍ଲକର 60ଟା ଗାଁନ ଉଜ୍ଜ୍ୱଳା ସଂଯୋଗ କରବାର୍ଥି ନଳିନୀ ସକ୍ଷମ ହେଇଛନ୍। ରନ୍ଧା ଗ୍ୟାସ୍ ଆର୍ ନଳିନୀଙ୍କ ବିରୋଧ କରୁଥିବା ଲୁକେ ଆଏଜ୍ ତାଙ୍କର ପାଖ୍କେ ଆସିକରି ସାହାଯ୍ୟ ନଉଛନ୍। ଇ ବାବଦେ ନଳିନୀ କହିଛନ୍। ନା ନଳିନୀ ବାଗ। ଯେତେବେଲେ ମୁଇଁ ପହେଲା ଯେତେବେଲେ କାମ କଲି ଚକରକେନ୍ ଗାଁରେ 15ନୁ 20ଟା ଦେଲି। ଯେତେବେଲେ ମୁଇଁ ଡକୁମେଣ୍ଟ ମାଗଲି, ଆଉ ମୁଇଁ ଯେତେବେଲେ ଯାଉଥିଲି, ଲୋକ୍ ମତେ ବିଶ୍ୱାସ ନାଇଁ କରୁଥେ। ଆଉ ଇହାଦେ ମା ମାନେ ଖୁସି ହେଇକରି ମତେ ନିଜେ ବି ଗାଁ ଗାଁ ଡାକୁଛନ୍। ମା ମାନେ ବୋଲୁଛନ୍, ଆମର୍ ଛୁଆକେ ଆମେ ପାଠ ପଢ଼େଇ ପାରୁଛୁଁ, ଆମର୍ ସ୍ୱାମୀକେ ଆମେ ହେଲ୍ପ କରି ପାରୁଛୁଁ, ଦୁଇ ପଇସା ଆମେ ଇନକମ୍ କରୁଛୁଁ, ଆଉ ଆମକୁ ଖୁସି ଲାଗୁଛେ ବୋଲି ଇହାଦେ କହୁଛନ୍। ସମ୍ବଲପୁର ଜିଲ୍ଲା ସମନ୍ୱିତ ଶିଶୁ ବିକାଶ ଯୋଜନା କାର୍ଯ୍ୟାଳୟ ତରଫୁ ସହରର ବଡ଼ବଜାର ରାଧାମାଧବ ମଣ୍ଡପ ଠାନେ ସୁଭଦ୍ରା ଯୋଜନାକେ ନେଇକରି ଗୁଟିଏ ପଥପ୍ରାନ୍ତ ସଚେତନତା ସଭା ହେଇଯାଇଛି। ଇଥି ସମ୍ବଲପୁର ଜିଲ୍ଲା ସମାଜ ମଙ୍ଗଳ ଅଧିକାରୀ ରେଣୁବାଳା ନନ୍ଦଙ୍କର ସହିତ ଭିନ୍ ଭିନ୍ ଅଧିକାରୀ ଆର୍ ସ୍ଥାନୀୟ ଜନପ୍ରତିନିଧିମାନେ ଉପସ୍ଥିତ ରହିକରି ସୁଭଦ୍ରା ଯୋଜନାର ଲାଭ ବାବଦେ ଲୋକକୁ ବୁଝେଇଥିଲେ। ଇତାର ସହିତ ବାଦ୍ ପଡ଼ିଥିବାର ହିତାଧିକାରୀମାନେ କେନ୍ତା କରି ଯୋଜନାଥି ସାମିଲ ହେଇପାରବେ ସେ ବାବଦେ କହିଥିଲେ। ମହିଳାମାନଙ୍କର ଯତନ ବାବଦେ ଭିଲ୍ ଅତିଥିମାନେ ଏ ଅବସରେ ବୁଝେଇଥିଲେ। ସୁବର୍ଣ୍ଣପୁର ଜିଲ୍ଲା ସୋନପୁର ବ୍ଲକ ସମନ୍ୱିତ ଶିଶୁ ବିକାଶ ପ୍ରକଳ୍ପ ତରଫୁ ପଟାଭାଟି, ଲଛିପୁର ଆର୍ ହରଡ଼ଖୋଲ ପଞ୍ଚାୟତନ ବ୍ଲକ ସ୍ତରୀୟ ଆନ୍ତର୍ଜାତୀୟ ମହିଳା ସପ୍ତାହ ଆର୍ ସୁଭଦ୍ରା ଯୋଜନାର ପଥପ୍ରାନ୍ତ ସଚେତନତା କାର୍ଯ୍ୟକ୍ରମ ହେଇଯାଇଛି। ଏ କାର୍ଯ୍ୟକ୍ରମଥି ସିଡିପିଓ ସାଗରିକା ସ୍ୱାଇଁଙ୍କର ସହିତ ଭିନ୍ ଭିନ୍ ଅଧିକାରୀ, ଜନପ୍ରତିନିଧି, ଅଙ୍ଗନବାଡ଼ି କର୍ମୀମାନେ ଯୋଗ ଦେଇକରି ସୁଭଦ୍ରା ଯୋଜନା ଆର୍ ମହିଳା ସଶକ୍ତିକରଣ ଉପରେ ସଚେତନ କରିଥିଲେ। ବୌଦ୍ଧ ଜିଲ୍ଲାପାଳଙ୍କର ସମ୍ମିଳନୀ କକ୍ଷଠାନେ ଗ୍ରାମୋଦୟ ଯୋଜନାର ଜିଲ୍ଲାସ୍ତରୀୟ ଷ୍ଟିଅରିଂ କମିଟିର ବୈଠକ ହେଇଯାଇଛି। ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡାଙ୍କର ଅଧ୍ୟକ୍ଷତାଥି ହେଇଥିବାର ବୈଠକଥି ସରକାରଙ୍କର ଗ୍ରାମୋଦୟ ଯୋଜନାର ସର୍ଭେ ରିପୋର୍ଟ ଉପରେ ଆଲୋଚନା କରାଯାଇଥିଲା। କଣ୍ଟାମାଲ ବ୍ଲକ ବରଗାଁ ପଞ୍ଚାୟତର 11ଟା ଗାଁକେ ସମାଜର ମୁଖ୍ୟ ସ୍ରୋତଥି ସାମିଲ କରବାର ଲାଗି ମିଶନ ମୋଡ୍‌ଥି କାମ କରବାର୍‌କେ ସବୁ ବିଭାଗର ଅଧିକାରୀମାନକୁ ଜିଲ୍ଲାପାଳ ଏ ବୈଠକଥି ନିର୍ଦ୍ଦେଶ ଦେଇଥିଲେ। ଇ ଗାଁମାନଙ୍କର ଲାଗି ମାଇକ୍ରୋ ପ୍ଲାନ୍ ପ୍ରସ୍ତୁତ କରିକରି ସରକାରଙ୍କୁ ରିପୋର୍ଟ ଆର୍ ବଜେଟ୍ ଦେଲେ ସରକାର ଅର୍ଥ ମଞ୍ଜୁର କରବେ ବୋଲି ଜିଲ୍ଲା ପରିଷଦ ମୁଖ୍ୟ ଉନ୍ନୟନ ନିର୍ବାହୀ ଅଧିକାରୀ ପ୍ରଭାସ ଚନ୍ଦ୍ର ଡନସେନା କହିଛନ୍। ବୌଦ୍ଧ ଜିଲ୍ଲା ସଦର ବ୍ଲକ କାର୍ଯ୍ୟାଳୟ ଠାନେ ପେନ୍ସନ୍ ଆର୍ ପଟ୍ଟା ବଣ୍ଟନ କାର୍ଯ୍ୟକ୍ରମ ହେଇଯାଇଛି। କାର୍ଯ୍ୟକ୍ରମଥି ସରକାରୀ ଦଳର ମୁଖ୍ୟ ସଚେତକ ସରୋଜ କୁମାର ପ୍ରଧାନ ଆଉ କଣ୍ଟାମାଲ ବିଧାୟକ କହ୍ନେଇ ଚରଣ ଡାଙ୍ଗ ଅତିଥି ଭାବେ ଯୋଗ ଦେଇକରି ମଧୁବାବୁ ପେନ୍ସନ୍ ଯୋଜନାର ଭତ୍ତା ଆର୍ ବସୁନ୍ଧରା ଯୋଜନାଥି ଘରଡିହି ପଟ୍ଟା ବାଣ୍ଟିଥିଲେ। ଇ ଅବସରେ ଜିଲ୍ଲା ଆର୍ ବ୍ଲକ ସ୍ତରର ବିଭାଗୀୟ ଅଧିକାରୀମାନେ ଉପସ୍ଥିତ ଥିଲେ। ବଲାଙ୍ଗୀର କେନ୍ଦ୍ରୀୟ ପଣ୍ୟାଗାର ନିଗମ ଆର୍ କୃଷି ବିଭାଗ ତରଫୁ ଚାଷୀମାନଙ୍କର ଗୁଟେ ତାଲିମ ଶିବିର ହେଇଯାଇଛେ। ଚାଷ କରବାର ଆଘନୁ ମାଟିର ପରୀକ୍ଷା, ଜୈବିକ ଚାଷ ଆର୍ ସାର୍ ଉଷୋର କମ୍ ବ୍ୟବହାର ବାବଦେ ଚାଷୀମାନକୁ ତାଲିମ ଦିଆଯାଇଥିଲା। ଦେଶକେ ବିକଶିତ କରବାର ଲାଗି ଉନ୍ନତ ପଦ୍ଧତିର ଚାଷବାସ କରବାର ଜରୁରୀ ହେଇପଡ଼ିଛେ ବୋଲି ଇ ଅବସରେ କୃଷି ବୈଜ୍ଞାନିକମାନେ ଜୋର ଦେଇଥିଲେ। ବଲାଙ୍ଗୀର ଠାନେ ଜିଲ୍ଲା ଲେଖକ ପରିଷଦ ତରଫୁ ବଲାଙ୍ଗୀର ବହିହାଟ 2025 ଉଦଯାପିତ ହେଇଯାଇଛେ। ପରିଷଦର ସଭାପତି ମଳୟ ମିଶ୍ରଙ୍କର ଅଧ୍ୟକ୍ଷତାଥି ହେଇଥିବାର କାର୍ଯ୍ୟକ୍ରମଥି ବିଶିଷ୍ଟ ନାଟ୍ୟଗୁରୁ ସ୍ୱର୍ଗତ କୃତିବାସ ମେହେରଙ୍କୁ ମରଣୋତ୍ତର ସମ୍ମାନ, ମିତାଲି ମଧୁମିତା ମିଶ୍ରଙ୍କୁ ବିଶେଷ ସମ୍ମାନ ଆର୍ ଲେଖିକା ମଞ୍ଜୁବାଳା ପଣ୍ଡାଙ୍କୁ ଇ ବଛରର ବହିହାଟ ସମ୍ମାନ ଦିଆଯାଇଛି। ବୌଦ୍ଧ ଜିଲ୍ଲାପାଳଙ୍କର କାର୍ଯ୍ୟାଳୟ ସମ୍ମିଳନୀ କକ୍ଷନ ଲକ୍ଷପତି ଦିଦି କର୍ମଶାଳା ଆୟୋଜନ ନେଇକରି ଗୁଟେ ପ୍ରସ୍ତୁତି ବୈଠକ ହେଇଯାଇଛି। ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡାଙ୍କର ଅଧ୍ୟକ୍ଷତାଥି ହେଇଥିବାର ଜିଲ୍ଲାସ୍ତରୀୟ ପରିଚାଳନା କମିଟି ବୈଠକନ ଆଏବା 11 ତାରିଖ ଦିନ 4000 ମହିଳାଙ୍କୁ ନେଇକରି ହେବାର୍‌କେ ଥିବାର କର୍ମଶାଳା ଆୟୋଜନ ବାବଦେ ଆଲୋଚନା ହେଇଥିଲା। ରାଜ୍ୟେ ଆଏବା 2 ଦିନ ତକ୍ ପାଗ୍ ଏନ୍ତା ସୁଖା ରହେବା। ତାର୍ ଉତରୁ 2ରୁ 3 ଡିଗ୍ରୀ ତକ୍ ଦିନର ତାପମାତ୍ରା ବଢ଼ବା, ହେଲେ ରାତିର ତାପମାତ୍ରା ନାଇଁ ବଦଲେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ଅନୁମାନ କରିଛେ। ଆଏଜ୍ ରାଜ୍ୟର ସବୁନୁ ଜହ ତାତି ପାରଲାଖେମୁଣ୍ଡିନ 36.8 ଡିଗ୍ରୀ ସେଲସିୟସ ରେକର୍ଡ କରାଯାଇଛେ। ସେନ୍ତା ଆଠଟା ସହରର ତାପମାତ୍ରା 35 ଡିଗ୍ରୀ ଉପରେ ରହିଥିଲା। ସିଆଡ଼େ ଝାରସୁଗୁଡ଼ାନ ଦିନର ତାପମାତ୍ରା 36.4, ସୁନ୍ଦରଗଡ଼ ଆର୍ ନୂଆପଡ଼ାନ 35, ବରଗଡ଼ନ 34.7, ବଲାଙ୍ଗୀରନ 34.4, ସୁବର୍ଣ୍ଣପୁରନ 34.1, ଟିଟଲାଗଡ଼ ଆର୍ ସମ୍ବଲପୁରନ 34 ଆର୍ ହୀରାକୁଦନ 33.8 ଡିଗ୍ରୀ ସେଲସିୟସ ରେକର୍ଡ କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ସୁଭଦ୍ରା ଯୋଜନାର ପହେଲା କିସ୍ତିର 5 ନମ୍ବର ଖେପ୍‌ଥି 2,30,000 ଅତକା ନୂଆ ହିତାଧିକାରୀଙ୍କୁ ସାହସ ଟଙ୍କା ବାଣ୍ଟିଲେ ରାଜ୍ୟ ସରକାର। ବିଧାନସଭା ବଜେଟ୍ ଅଧିବେଶନର 2 ନମ୍ବର ଖେପ୍ ଆଏବା କାଲିଠାନୁ ହେବା ମୂଲ। ଆଏଜ୍ ସରଲା ମେଟ୍ରିକ ପରୀକ୍ଷା, ଆଏବା 19 ତାରିଖନୁ ହେବା ଖାତା ଦେଖା। ରାଜ୍ୟେ ଶିଶୁ ବାଟିକା ଖୁଲବାର ଦିଗେ ପଦକ୍ଷେପ ନେଲେ ରାଜ୍ୟ ସରକାର। ଆଉର୍ ଡେବ୍ରିଗଡ଼, ଭୀମମଣ୍ଡଳୀ ଆର୍ ହୀରାକୁଦକେ ପର୍ଯ୍ୟଟନ ସର୍କିଟ ଘୋଷଣା କରବାରକେ କେନ୍ଦ୍ର ପର୍ଯ୍ୟଟନ ମନ୍ତ୍ରୀଙ୍କୁ ଚିଠି ଲେଖଲେ କେନ୍ଦ୍ର ଶିକ୍ଷା ମନ୍ତ୍ରୀ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।